ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ନିକେ ବାଜିଗଲାନ ସକାଲର 8:30। ତ ମୁଇଁ ପୂଜା ପୂଜି ଇଟା କରି ସାରିଲିନ। ଆଜି ହଉଛେ ଗଣେଶ ପୂଜା, ତ ଆପଣମାନେ ବି ମହାପ୍ରଭୁ ଦର୍ଶନ କରିଦଉନ୍ ସକାଲୁ ସକାଲୁ। ଆଉ ମୁଇଁ ପୂଜା ଆଜି କରି ସାରିଲିନ, ବାପାଙ୍କର ଫେଭରାଇଟ୍ ମୋଦକ। ଆଉ ପୂଜା ପୂଜି ତ ସବୁ ସରଲା। ଆଉ କାଲକେ ଅଛେ ଆମର ନୂଆଖାଇ। ଆଉ କାମ ଧାମ ବି ଗୁରଦୁଟେ ଅଛେ, ବାହାରେ ବହୁତ ବର୍ଷା ହଉଛେ। ଆଉ ଏଇଟା ମହାପ୍ରଭୁଙ୍କ ଠାନୁ ଆଜି ଭିଡ଼ିଓ ଷ୍ଟାର୍ଟ କରସି ବୋଇଲି। ଆଉ ଆଜି ତ ଆମର ଗଣପତି ବାପ୍ପା ସବୁଆଡ଼େ ଆଜି ପୂଜା ପାଉଛନ୍। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ କାମ ଧାମ ଟିକେ ସାରସି ଆଜି, ଆଜି ବହୁତ କାମ ଅଛେ କାଲି ନୂଆଖାଇ ଲାଗି। ଆଉ ଇହାଦେ ନିକେ 5 ବାଜଲାନ, 5:10 ଆଡ଼େ ହେଲାନ। ଆଉ ଆମେ ତିନି ମା ଝି ବାହାରିଛୁଁ ମାର୍କେଟ ଯିବାର୍ ଲାଗି। ମାର୍କେଟ ବେଲେ ଡେଲି ମାର୍କେଟ, ନୂଆଖାଇର ସବୁ ତୁନ୍ ଶାଗ୍ ଘିନମୁ। ଆଉ ଗୁଟେ କାମ, ଡବଲ କାମ ଅଛେ। ଆଉ ମା ଘରେ ଆସଲେନ ନୂଆଖାଇ ଲାଗି, ତ ସମକୁ ଟିକେ ବାବୁକେ ଦେଖବାର୍, ଏତେ ଦିନ ହେଲାନ ଦେଖବାର୍ ନି, ତ ବାବୁକେ ଦେଖବାର୍ ଇଚ୍ଛା ଲାଗୁଛେ। ତ ଇଶା ବି ସେଥିର୍ ଲାଗି ମୁଇଁ ବି ଯିମି ବଏଲା। ଆଉ 8 ବଜେ ତାର୍ ଟିଉସନ୍, ତାର୍ ସାର୍ ଆସବେ ବେଲେ 8 ବଜେ ଆଗରୁ ନିକେ ଜଲ୍ଦି ଜଲ୍ଦି ଯାଇକରି କାମ ଧାମ ସବୁ ସାରିକରି ପହଲା ଡେଲି ମାର୍କେଟ ସବୁ ତୁନ୍ ଶାଗ୍ ଘିନମୁ, ଆଉ ସିଆଡ଼ୁ କିନ୍ଦ୍ରି କରି ଆସଲା ବେଲେ ବାବୁକେ ଟିକେ ଦେଖିକରି ଆସମୁ ବୋଲିକରି ଏଇଟା ବାହାରିଛୁ। ତ ଚାଲୁନ୍ ଯିମା। ଆଉ ଆମର ବାବୁ ଫେର୍ ଘେ ଇହାଦେ ତାର୍ ବାର୍ଥଡେ ପରେ ଫେର୍ ଘେ ଆଉ ଟିକେ ବଡ଼ ହେଇଗଲାନ। ମାମୁନ୍ ବି ରେଡ଼ି ହେଇଗଲାନ। ଚାଲ। ଆଉ ଚାଲୁନ୍ ଯିମା ଘରକେ ଆମର। କିଣ୍ଡର ଜୟ ଖାଇବ? ବେବି ମାନେ ନି ଖାନ୍, ଦିଦି ମାନେ ଖାଇସନ୍। ଇବା। ହଁ ମା, ପଲାଲା ରେ ମୂର୍ଖ। ଧର, ହାତ ଧର, ହାତ ଧର। ଚାଲ, ଯିମା, ଚାଲ। ନା, ଗାଡ଼ି ବ୍ରେକ୍ କର। ଚାଲ। ଆମେ ଯାଉଛୁ ତୁନ୍ ଶାଗ୍ ଘିନି। ଏକେ ଆଡ଼େ ପଲେଇ ଆଇଲା ରେ। ଇଆଡ଼େ ଏତେ ଦୂର ଆଇଲାନ ଇଟା। ସେ ଗଲିରେ ରଖବାର କଥା ନା, ଏ ଗଲି କେନ୍ତା ଆସି ହେବା ଏଟା? ମାମୁନ୍। ନାଇଁ, ତାକୁ ମୁଁ ଦେଇପାରିବିନି ଭାଇ, ମୋ ବୋତଲ ପୁରା ଖାଲି ହେଲାଣି। ସେରଙ୍ଗ ଅଛି, ପିଇବି। ମାଫ କର ଭାଇ। କିଏ ଆଣିଯିବ, କିଏ ଆଣିଯିବ କିଏ? କେତେ ହେଲା କି? କେତେ ହେଲା? ଆଉ ପାତଲଘଣ୍ଟା 40 ଟଙ୍କା କେଜି ଅଛେ। ଅଧା କେଜି ଦିଅ, ଅଧା କେଜି। ନିଅ, 30 ଟଙ୍କା ଦେଇଦିଅ। ଆଉ କଣ ନେବେ? ହେଲା, କେତେ ହେଲା? ଆମର ସାରୁ, ବାଇଗଣ, ଆଉ ଟମାଟର। ହଁ। 150 ଟଙ୍କା ଦିଅ, 150 ଟଙ୍କା। କେତେ ହେଲା? 290। 290। इधर भीड़ का काम खत्म हो गया ना। ଭିଡ଼ ବୋଲି ଭିଡ଼, ଭଗବାନ, ଆଜି ବ୍ୟାଣ୍ଡ ବାଜି ଗଲାନ। ଆର୍ ଆମର ଇ ମହାରାଣୀ ଯେ ଉତରିବାର ନାଁ ନି ଧରବାର ପୁରା। ତ ସେ ବେଗରେ ସବୁ ସାମାନ ପତର ଦେଇଦେଲି, ଆରୁ ନିକେ ହେଟା ନଡ଼ିଆ ଫୁଲ ଫୁଲା ଘିନବାର ଥିଲା, ଏଟା ତଣ୍ଟି ଶୁଖିଗଲାନ। ଯିମା। ଆଜି କେ ଦୁନିଆ ଯାକ ଲୋକ୍ ଥରେ ଘିନି ଯାଇଛନ୍ କାହେଲେ। କାଣା କାଣା ପାସରି ପୁସରା ଆଇଲେ ଯେ କିଏ ଜାନିଛେ, ଥୋ ବୁଆ। ହେ ଛକୁ ନେବେ ନ ବାପା। ଆଉ ଇଟା ନିକେ ଘିନି ବିକି ସାଇଲୁଁ, ଆଉ ଯେନ୍ ହଇରାଣ ଆଉ ଯେନ୍ ଭିଡ଼, ଭଗବାନ ନି କହୁନ ରେ ବୁଆ। ମୁଇଁ ଆର୍ ଜୀବନେ ମୋର୍ ବଜାର ଛୁଆ ଧରିକି ତ ବିଲକୁଲ ନି ଆସେ। ଆଉ ରିସା ନିକେ ଟୋଟାଲି ଉତିରଲା ନି, ପୁରା ଇସା ପାଇ କରିଥାନ ସେ ଗାଏକେ, ପୁରା ଡରି ଗଲା ପୁରା। ତ ଇଟା ଆମେ ଘରକେ ଆସିଗଲୁ, ବାପା ଯାଇଛନ୍ ମାର୍କେଟ, ବାପାକେ ଭେଟଲୁ ବାଟେ। ମାମାକେ ନମ କର, ମାମାକେ ନମ କର। ବାପାକେ ଭେଟଲୁ ଆମେ। ଯେନ୍ ଭିଡ଼। ବାପରେ, କହନି ନ। ଘରେ ବି ଘାଣ୍ଟି ହେଇ ମରିଗଲି ନ, ସବୁ କପଡ଼ା ଧୁତି କାଲକେ ଦିନେ କେନ୍ତା ସଫା କରମୁ, ସେ ନଡ଼ିଆ କହିଛେ। ଆରେ, ଆରେ, ଆରେ। ତାର ବାଲ୍ ଧନ୍ ଦେଖ, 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 ତାରଟା ଦେଖୁଛି, ତାରଟା ଦେଖୁଛି। ବହୁତ ହୁସିଆର। ଦିଦି, ମୁଡ଼ିକେ କାମୁଡୁଛୁ ରେ। ଏ, ଦେ, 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 ଦେ। କାଁ କଲା? କାଁ କଲା? ଏ ବାବୁ, ଛୁଟି ବନାଅ, ଛୁଟି। ଭାଇ ବେଟା। ଭାଇ। ଭାଇ ଖେଲୁଥିଲା, ଖେଲଲା ମାନେ କାର, ଭାଇ ଖଟଲେ କାର। ବେଶୀ ଉତ୍ପାତ, ହେଁ? ବେଶୀ ଉତ୍ପାତ, ବେଶୀ ଉତ୍ପାତ। ଚଲା, କାର ଚଲା ରେ। ଏ ବାବୁ, ଏ, ଏ। ଆନ୍ କାର ଚଲା, କେତେ ଟିକେ ସାମାନ ରିଲାଏନ୍ସ ତୁ ଘିନି ଆନିଥିଲା, ଗୁଟେ ବେଗ ସାମାନ, ଖାଇମା ବୋଲି ଖାଇଲେ, ଖାଇଲେ। ହାଡ଼େ, ହାଡ଼େ ଚଲା, ଇଆଡ଼େ ନି ଚଲା, ମାଗବା କେ। ହେଡ଼ା ନାଇଁ, ହେଡ଼ା ନାଇଁ। ଏଦି, ଏ ବାବୁ, ବାବୁ ଝାଁ ରେ, ବାବୁ ଝାଁ ରେ। ବାବୁର ନାକ କାଇଛେ, ନାକ କାଇଛେ, ବାବୁର ନାକ କାଇଛେ। ବାଏ ବାବୁ, bye bye, bye. Bye bye. Bye bye କରିଦେ। ତୋର ଜିଭ ଟିକେ ଦେଖେ, ତୋର ଜିଭ ଟିକେ ଦେଖେ, ଝିଅକେ ଇଆଡ଼େ ଦେଖେ ଦେ, ଜିଭ ଟିକେ ଦେଖେ, ଜିଭ ଟିକେ ଦେଖେ ଦେ। ହଁ, ଦେଖୁଛେ କାର୍ଡ। ଟିଥ୍ ଟିକେ ଦେଖେ ଦେ, ଆଉ ଜିଭ ଟିକେ ଦେଖେ। ଦାନ୍ତ ଦେଖୁନ୍, ଦାନ୍ତ। ଦାନ୍ତ ଟିକେ ଦେଖେ। ଦାନ୍ତ ଦେଖୁ। ଦାନ୍ତ ଟିକେ ଦେଖେ ଦେ। ଦେଖୁ। ଦାନ୍ତ ଟିକେ ଦେଖେ ଦେ। ତୋର ଜିଭ ଟିକେ ଦେଖେ, ଜିଭ, ଜିଭ। ଜିଭ ଟିକେ ଦେଖେ ଦେ, ତୋର ଜିଭ ଟିକେ। ଆଜି ଗାଧେଇନି, ପାଧେଇନି କିଛି। ଆଉ ଇଟା ନିକେ ଲାଇନ୍ କେତେବେଲୁ ପଲେଇଛେ, ଆଜି ଧୁକା ପବନ ବର୍ଷା ପ୍ରବଳ ହେଲା ଯେ ନିକେ ଲାଇନ୍ କାଟି ଦେଇଛନ୍। ଆମର୍ ଇନଭର୍ଟର ନିକେ ଏବେ 2 ଘଣ୍ଟା ନ ଯାଉଛେ, ତାପରେ ନିକେ ଆଉ ନାଇଁ ହେବାର୍ ନ। ବେଲେ ଇଟା ଦେଖୁନ୍, ଲାଇନ୍ ପଲେଇ ଗଲାନ ଯେ ଇମାନେ ଅନ୍ଧାରେ ଇଟା ମଗେଇ କରି ପନିର୍ ଆଉ ନାନ୍ ମଗେଇଛନ୍, ଆର୍ ଅନ୍ଧାରେ କେନ୍ତା ବସିକରି ଖାଉଛନ୍, ଆର୍ ସେଟା ଗୁଟେ ଯେ ନଙ୍ଗଲା ବୁତଲା ହେଇକରି ଖାଉଛି। ଆଉ କେତେ ଲାଇଟ୍ ଫାଇଟ୍ ଜଲେଇ କରି ଖାଉଛନ୍ ଏମାନଙ୍କର ଇଟା। ଏ ଦେଖ, ଦେଖ।